ତ ଫ୍ରେଣ୍ଡ, ଦେଖିପାରୁଥିବ ଏଇଟା ଆମେ ଇହାଦେ ମେନ୍ ରୋଡ଼ରେ ଅଛୁଁ, ଆଉ ସେ ପଛଆଡ଼େ ଦୁକାନଟା ଅଛି। ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛ? ତ ମୁଇଁ ଆଶା କରୁଛେଁ ଏକଦମ୍ ବଢ଼ିଆ ଥିବ ଆଉ ଫିଟଫାଟ୍ ଥିବ ଆରୁ ସୁସ୍ଥ ଥିବ। ତ ଫ୍ରେଣ୍ଡ, ଇହାଦେ ସକାଲର୍ 8 ବାଜୁଛେ ଆଉ ଆପଣମାନକେ ପ୍ୟାର ଭରା ଗୁଡ୍ ମର୍ଣ୍ଣିଂ। ତ ସାଙ୍ଗମାନେ, ମୁଇଁ ବି ବ୍ରସ୍ ଫ୍ରସ୍ କରି କୁରା କରି ଇହାଦେ ଚାହା ପାଏନ୍ ପିଇକରି ଦେଖିପାରୁଥିବ ବ୍ଲଗ୍ଟା ଷ୍ଟାର୍ଟ କରିଦେଇଛେଁ। ଆଉ ମୋର୍ ପଛଆଡ଼େ କିଛି ଏନ୍ତା ସିନ୍ ଅଛେ, ଦେଖିପାରୁଥିବ। ତ ସାଙ୍ଗମାନେ, ଆଜି ଆମର୍ କାମଟା ବନ୍ଦ ଅଛେ, କାଁ କରି ବଏଲେ କାଲ୍କା ମୁଇଁ ମାଏଟ୍ ଗଦଉଥିନି ଆଉ ଆମର୍ ଯେନ୍ ରଫାଟା ସେଟା ଛିଡ଼ି ଯାଇଛେ, ତ ସେଥିର୍ ଲାଗି ଆମର୍ କାମ୍ ବନ୍ଦ ଅଛେ। ଆଜି କାମ୍ ବନ୍ଦ ହେଇଗଲା ଆମର୍, ଆର୍ ନି କରି ଲସ୍ ହେଇଗଲା ଆମର୍ ଦିନେକର୍ ପଏସା। ତ ଇହାଦେ ଆମର୍ ବାବୁ ଦେଖିପାରୁଥିବ ସିଆଡ଼େ ଯାଉଛେ ଘରକେ, ଆଉ ରୂପା ବି ଘରେ ଅଛନ୍, ଭାତ୍ ତୁନ୍ ରାନ୍ଧୁଛନ୍। ତ ସାଙ୍ଗମାନେ, ରଫା ତ ଛିଡ଼ି ଯାଇଛେ, ତ ତାହାକେ ୱେଲ୍ଡିଂ କରବାର୍ ଲାଗି ନେଇକରି ଯିମି। ତ ସେ ରଫା କେନ୍ତା ଛିଡ଼ି ଯାଇଛେ, ଚାଲ ତମକେ ମାନକେ ଦେଖଉଛେଁ କେନ୍ତା ହିସାବେ ଛିଡ଼ିଛେ ଯେ। ଆଉ ସାଙ୍ଗମାନେ, ବହୁତ ଜୋରରେ ଖରା ହଉଛେ ବେଙ୍ଗଲୋରରେ, ରହି ନି ହେବାର୍, ଯେନ୍ ପ୍ରକାରରେ ଖରା ହଉଛେ ମଇଦାନେ ତ ଆଉ ନି କହନ, ବହୁତ ଖରା। ଇ ଜାଗାରେ ଆମେ ଇଟ୍ ବନାସୁଁ, ଏନ୍ତା କିଛି ଅଛେ, ଦେଖିପାରୁଥିବ, ଘର୍ ଭିତରେ ଆମେ ବନାସୁଁ। ତ ଖରା ନି ଆସେ ଭିତରକେ, ହେଲେ ଭଟାଏ ଗଲେ ଏତେ ଖରା ଚିଆସି ଯେ ନି କହନ, ପୁରା ବାଧି ଯାଏସି ଭଟାଏ ଗଲେ। କାଁ କରି ବଏଲେ ଆମେ ସବୁବେଲେ ଛତାଲେ କଭାର୍ କରଛୁଁ, ଭଟାଏ ଗଲେ ତ ଖରା ଚିଆସି ହେଥିର୍ ଲାଗି। ଆଉ ଏଇ ଜାଗାରେ ଇଟ୍ ଥିଲା, ଏଇଟା ପୁରା ଫୁଲ୍ ଥିଲା, ଆଉ ପିଟିଥିନୁ ବି ସବୁଆଡ଼େ, ଆଉ ଏଠାନେ ଜାଲି ବନେଇଥିନୁ। ତ ଇହାଦେ ଖାଲି କରିଛନ୍, ଇନର୍ ଇଟ୍ ନେଇକରି ଭାଟି ବନେଇଛନ୍। ଆଉ ଇ ଜାଗାରେ ଏଇଟା ମୁଇଁ ମାଏଟ୍ କରିଥିନି କାଲି, ତ ଦେଖିପାରୁଥିବ ଏଇଟା। ଆଉ ଏଇଟା ଦେଖିପାରୁଥିବ, ଡେଙ୍ଗ କରି ଗଦା ହେଇଛେ ମାଏଟ୍। ଇଠାନେ ମୁଇଁ ଢସ୍କେ ଢସ୍କେ ଇନ ମାଏଟ୍ କରସି। ଆଉ ଇ ଜାଗାରେ ଏଇଟା ଡ୍ରମ୍ଟେ ଅଛେ। ଆଉ ଏଇଟା ସେ ରଫା ଦେଖିପାରୁଥିବ, ଛିଡ଼ି ଯାଇଛେ ଏଇଟା, କେନ୍ ପ୍ରକାରରେ ଛିଡ଼ିଛେ ଦେଖିପାରୁଥିବ ଏଇଟା, ଦେଖ। ତ ଏଇଟାକେ ନେଇକରି ଇହାଦେ ଯିମି ମୁଇଁ ୱେଲ୍ଡିଂ କରବାର୍ ଲାଗି। ତ ଚାଲ ଯିମା ସାଙ୍ଗମାନେ, ବୁଲିକରି ଆସ୍ମା। ଦେଖିପାରୁଥିବ ଏଇଟା ରଫା ପୁରା ଦୁଇ ଠୁସା ହେଇଯାଇଛେ। ତ ଚାଲ ଯିମା, ବୁଲିକରି ଆସ୍ମା। ଏ ପଡ଼ିଯିବା। ତ ମୁଇଁ ଇହାଦେ ଘରକେ ଆସ୍ଲି ନ, ଦେଖିପାରୁଥ ରଫାକେ ଆନିକରି ଆଇଲି। ଆଉ ଇଟା ଆମର୍ ନନି ବାବୁ ଏଠାନେ ଖେଲୁଛନ୍, ଆଉ ରୂପା ସିଆଡ଼େ ତୁନ୍ ରାନ୍ଧୁଛନ୍। ତ କାଁ ତୁନ୍ ରାନ୍ଧୁଛନ୍ ଟିକେ ଯୋଉ ପଚରାମା। କେନ୍ ତୁନ୍ ରାନ୍ଧୁଛ? ମୁନଗା। ଇଟା ମୁନଗା ତୁନ୍ ହଉଛେ, ଦେଖିପାରୁଥିବ, ସ୍ପେସିଆଲ ଜିରା ଜୁରି ମସଲା ମୁସଲି ବାଟି କରି ଦେଖିପାରୁଥିବ। ଇଟା ସିଝାଲେ ନ ଆଲୁକେ ଆଉ ମୁନଗାକେ ସିଝେଇ ଦେଇଛନ୍। ଆଉ ଇହାଦେ ମସଲାକେ ଫ୍ରାଏ କରିଛନ୍, ଦେଖିପାରୁଥିବ। ତ ଚାଲ ସାଙ୍ଗମାନେ ଯିମା ଜଲ୍ଦି, ପଛେ ବେଶୀ ଖରା ହେବା। ତ ୱେଲ୍ଡିଂ କରିକରି ଆନିକରି ଆସ୍ମା, ଚାଲ। ତ ଫ୍ରେଣ୍ଡ, ଯାଉଛୁ ଇଟା ବାଇକ୍ରେ ଇହାଦେ, ଦେଖିପାରୁଥିବ। ଇଟା ଆଇଲୁ ନା ଆମେ ଗୁଡ଼େ ଦୂର, ଆଉ ଗୁଡ଼େ ଦୂର ଗଲେ ୱେଲ୍ଡିଂ ଦୁକାନ ଆସ୍ବା। ତ ଚାଲ, ମୁଁ ଜଲ୍ଦି କରି, ଖରା ଦେଖିପାରୁଥିବ କେନ୍ ହିସାବେ ଖରା କରୁଛେ। ତ ଫ୍ରେଣ୍ଡ, ଦେଖିପାରୁଥିବ ଏଇଟା ଆମେ ଇହାଦେ ମେନ୍ ରୋଡ଼ରେ ଅଛୁଁ, ଆଉ ସେ ପଛଆଡ଼େ ଦୁକାନଟା ଅଛି, ୱେଲ୍ଡିଂ ଦୁକାନ। ତ ଇହାଦେ ନାସ୍ତା କରୁଛେ ସେ ୱେଲ୍ଡିଂ କରୁବାଲା। ତ ଆମେ ଇହାଦେ ଏଇଟା ଇ ପଛଆଡ଼େ ଅଛୁଁ, ଆଉ ପଛଆଡ଼େ ଦେଖିପାରୁଥିବ ଏନ୍ତା ସିନ୍ ଅଛେ, ଏଇଟା ଏଟା ଲାଗିଛେ। ଆଉ ଏଇଟା ହଉଛେ ମେନ୍ ରୋଡ଼, ଗାଡ଼ି ମଟର ମାନେ ଯାଉଛେ, ବସ୍। ତ ଚାଲ ଫ୍ରେଣ୍ଡ, ପଛ୍ କ୍ୟାମେରାରେ ଦେଖଉଛେଁ ଟିକେ ଭଲସେ। ତ ଆଗ୍ କ୍ୟାମେରାରେ ଟିକେ ହେତେ ଭାରି ଭଲ୍ ନି ଦେଖବାର୍, ତ ପଛ୍ କ୍ୟାମେରାରେ ଦେଖଉଛେଁ ସିନ୍ଟା। ତ ଫ୍ରେଣ୍ଡ, ଦେଖିପାରୁଥିବ ଏଇଟା ମେନ୍ ରୋଡ଼, ଆଉ ଏଇଟା ସିଟିକେ ଯିବାର୍ ଲାଗି ମେନ୍ ରୋଡ଼ ଏଇଟା। ଇ ସାଇଡ଼୍ରେ ବି ଗଲେ ଗୁଟେ ସିଟି ଅଛେ, ଆଉ ଇ ସାଇଡ଼୍କେ ବି ଗୁଟେ ଗଲେ ସିଟି ଅଛେ। କେନ୍ତା ଗାଡ଼ି ମଟର ଆସୁଛେ ଦେଖିପାରୁଥିବ। ଆଉ ଏଇଟା ହଉଛେ ସେ ୱେଲ୍ଡିଂ ଦୁକାନ। ତ ନାସ୍ତା ଖେଇ ନି ସାରବାର୍ ତେଲି ଇହାଦେ। ନାସ୍ତା ଖାଇ ସାରଲେ ସେ କରବା। ତ ଦେଖିପାରୁଥିବ ସାଙ୍ଗମାନେ, ଇହାଦେ କେନ୍ ପ୍ରକାରରେ କରାହଉଛେ ୱେଲ୍ଡିଂ। ତ ଦେଖିପାରୁଥିବ ଫ୍ରେଣ୍ଡ, ଇହାଦେ ହେଇଗଲାନ ଆମର ରଫା ରେଡି। ଇଟା ଦେଖିପାରୁଥିବ, ଇଆଡ଼େ ଲୁହା ଗୁଟେ ଦେଇକରି ୱେଲ୍ଡିଂ ହେଇଗଲା, ଦେଖିପାରୁଥିବ। ତ ଇହାଦେ ଚାଲ ଯିମା। ତ ଫ୍ରେଣ୍ଡ, ଦେଖିପାରୁଥିବ, ଆମେ ଆସିଗଲୁନ ଘରକେ, ଆଉ ଇଟା ରଫା ରେଡି ହେଇଗଲା, ଦେଖିପାରୁଥିବ। ୱେଲ୍ଡିଂ କରିକରି ଆସିଗନୁ। ଆଉ ଦେଖିପାରୁଥିବ, ଇଟା ଆମର୍ ନନି ବାବୁର୍ ଲାଗି କୁରକୁରି, ନନି ଲାଗି ଗୁଟେ ଆଉ ବାବୁର୍ ଲାଗି ଗୁଟେ ଇଟା କୁରକୁରି ଆନି ଦେଇଛେଁ। ଆଉ ଇହାଦେ ଦେଇଦେସି, ଇମାନେ ଖାଇବେ। ତ ସାଙ୍ଗମାନେ, ଫାଟିଦେମି ରହ। ତ ସାଙ୍ଗମାନେ, ଆଜିର ବ୍ଲଗ୍ କେନ୍ତା ଲାଗଲା, କମେଣ୍ଟ କରିକି ନିଶ୍ଚୟ ଜଣାବ। ଆର୍ ନୂଆ ଯଦି ଆମର୍ ଚ୍ୟାନେଲ୍କେ ଆସିଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ତ ଆଜିର ବ୍ଲଗ୍ ଏତ୍କି ଥିଲା। ବାଏ ବାଏ ସାଙ୍ଗମାନେ।